କବି ମୁଇଁ ବୋଲି ମତେ ଦୁନିଆ ସିନେ ପର୍ କଲା। ତୁଇ ପର୍ କଲେ ସତରେ ବେଟା ମୋର୍ ଦୁନିଆ ସଲା, ମୋର୍ ଦୁନିଆ ସଲା। ସପନ୍ ମୋର୍ଟା ସତ୍ କରିଦେମି ତୋର୍ ଲାଗି। ହସୁଥିବୁ ତୁଇ ଜୀବନ ସାରା, ହସୁଥିବୁ ତୁଇ ଜୀବନ ସାରା। ଇ କଲାକାରର୍ ଦୁଃଖକେ କିଏ ବୁଝୁଛେ? ଇ କଲାକାରର୍ ଦୁଃଖକେ କିଏ ବୁଝୁଛେ? ମୁଇଁ କବି ହେଇକରି ଇ କଲାକାରର୍ ଦୁଃଖ ଟିକେକେ ଲେଖିଦେଲେ ଲୋକ୍ ମତେ ପାଗଲ୍ ପାଗଲ୍ କହୁଛନ୍। ହେଲେ ଇ କଲା କାଣା ଇ ମାଟି ମିଶିଯିବା? ନାଇଁ, ନାଇଁ, ମୁଇଁ ଇଟା ହେବାର୍କେ ନାଇଁ ଦିଏ। ହ୍ୟାଲୋ। ବସ୍, ବସ୍, ବସ୍। କବିତାଟେ କହେମି, ଶୁନବୁ? ବେଟାରେ, ମୋର୍ ସୁନା ବେଟାରେ, ତୁଇ ହସୁଥିବୁ। ଦୁଃଖ୍ ଆସିଗଲେ ସୁଖର୍ ଉଢ଼ନା ଢାପିଦେବୁ। ଦୁଃଖ୍ ଆସିଗଲେ ସୁଖର୍ ଉଢ଼ନା ଢାପିଦେବୁ। ବେଟାରେ, ମୋର୍ ସୁନା ବେଟା, ତୁଇ ହସୁଥିବୁ। ଝଡ଼୍ ଝଞ୍ଜା ସିନ୍ ବୁଆକେ ପଛେ ତୁଇ ମାରିଦେବୁ। ବେଟାରେ, ମୋର୍ ସୁନା ବେଟା, ତୁଇ ହସୁଥିବୁ। ଜୀବନର୍ ବାଟେ ଲାଖେ କଣ୍ଟା ସିନେ ପଡ଼ିଥିସି। ଜୀବନର୍ ବାଟେ ଲାଖେ କଣ୍ଟା ସିନେ ପଡ଼ିଥିସି। ସେ ଜୀବନେ ବୁଆକେ କଣ୍ଟା ଥିନ୍ ଠେଲିଦେବୁ। ବେଟାରେ, ମୋର୍ ସୁନା ବେଟା, ତୁଇ ହସୁଥିବୁ, ତୁଇ ହସୁଥିବୁ। ସୁନା ବେଟା, ତୁଇ ହସୁଥିବୁ, ତୁଇ ହସୁଥିବୁ। ପଢୁତା, ପଢୁତା। କବିତା ପଢଲେ ତୋର୍ ଘରକେ ତ ଅଢ଼ିଆ ହେବା। ଆର୍ କବିତା ଲେଖିକରି ତ ଲାଖ୍ ଲାଖ୍ ଟଙ୍କା କମାବୁ। ବୁଢ଼ା ମନୁଷଟେ ହେଇଛୁ, ମୁଡ଼େ ଚିନ୍ତା ବନ୍ତା ବଲବାର୍ ଜିନିଷ୍ ଅଛେ କି ନି? କବିତା ଲେଖୁଛୁ ଖାଲି ବସିକରି ଯେ। ଘରେ ଦାନା ପାସେ ନେନ, ଖାଏବାର୍ କେ ଅଢ଼ିଆ ନେନ। ତତେ ଲେଜ୍ ଲୁଜା ଲାଗୁଛେ କି ନି ବୋ? କବିତା ଲେଖୁଛୁ ବସିକରି ନ ଯେ ତୁଇ। ହେ ବୈକୁଣ୍ଠର ବୁଆକେ ଦେଖବୁ ଯା। ବୟସ୍ ଥି ତୋର୍ ଥି ବଡ଼ ହେବା, ଲଢ଼ି ଭିଡ଼ି କରି ପଇସା କମଉଛେ। ହେନ୍ତା ନାଇଁ କହ ରେ ବୋଟା। ତୁଇ ପଇସାକେ ଆଉର୍ କବିତାକେ କାଁ ହେଲା ଯେ ତୁଳନା କରୁଛୁ? ଇ କବିତା ଲେଖା ତ ମୋର୍ ନିଶା ହେ। ମୁଇଁ ଇଟାକେ କେନ୍ତା କରି ଛାଡ଼ି ପାରମି? କେନ୍ତା କରି ଛାଡ଼ି ପାରମି? କେନ୍ତା? ପଦମ୍ ଫୁଟସି, ମୁନୁଷ୍ ନାଇଁ ଫୁଟେ। କବିତା ଲେଖୁଛୁ ତୁଇ ଖାଲି ଇନ ବସିକରି, ଦେଖ ତ। ଘରର୍ ଲୋକ୍ ଭୁକେ ମରୁଛନ୍, ତୋତେ ଟିକେ ଲାଜ୍ ନି ଲାଗବାର୍? କେନୁ କବାର୍ ଭୁତା କରତୁ ବେଲେ ନାଇଁ ହେତା? ଦେଖ ବୁଆ, ଏଥର କବାର୍ କୁବୁରିଟେ କରବୁ ତ କର୍, ନାହେଲେ ଇଛନି ମୋର୍ ଘରୁ ପଲା। ଇ ବୁଢ଼ା ବୟସେ କାଁ କବାର୍ କରି ପାରମି ରେ ବେଟା? ମୋର୍ ଇ ଗୋଡ଼୍ ହାତ୍ ତ କିଛି ଚଲବାର୍ ନାଇଁ ଆର୍। ଗୋଡ଼୍ ହାତ୍ ତୋର୍ ନି ଚଲବାର୍। ଆର୍ ହେ ଖାତା ଡଟ୍ ଧରି କରି ଲିଖୁଥିସୁ ଯେ, ହେତେ ବେଲେ ତୋର୍ ଗୋଡ଼୍ ହାତ୍ ଚଲୁଛେ ନାଇଁ? ମୁଇଁ କାଏଁଟା ଭୁଲ୍ କଲି ଯେ ତୁଇ ସକାଲୁ ଖାଲି ମତେ ଥୁର୍ ଥୁର୍ ମାର୍ ମାର୍ କରୁଛୁ ବୋଲୁଛେଁ? କରମି ନି। କେନ୍କେ ଯାଏତୁ, କାଠ୍ କୁଟା ବୁଝେ ଆନତୁ, ଖେତ୍ ଆଡ଼େ ଘେ କେନ୍ ଆଡ଼େ ବୁଲି ଆଏତୁ, ଇନ ବସିକରି ଖାତାଟେ ଡଟ୍ଟେ ଧରିଛୁ ଆର୍ କବିତା ଲେଖୁଛୁ। କବିତା ଲେଖ ତ, ହେତି ତୋର୍ ପେଟ୍ ପୁରବା। ମୋର୍ ସପନଟେ ଅଛେ ରେ ବାବୁ। ସେ ସପନ ମହାପ୍ରଭୁ କେଭେ ସଫଲ କରବା ଯେ। ସପନ? ଇ ବୁଢ଼ା ବୟସେ ତୁଇ ସପନ ଦେଖୁଛୁ? ତୋତେ ଲେଜ୍ ଲୁଜା ଲାଗୁଛେ କି ନି ଲାଗବାର୍ ବୋ? ଛୁଆ ମୁଆ ସପନ ନାଇଁ ସେ ରେ ବେଟା, ସେଟା କାହାକେ ଦେଇଥିବା କଥାଟେ ଆଏ। ତୋର୍ ଇ କାଗଜ ଲାଗି ତୁଇ ଖାଲି କବିତା, କବିତା ହଉଛୁ। କଳାକାର, ତୁମେ କାଣା ହେନ୍ତା ରହିଯିବ? ତୁମର କଲାକେ କାଣା କିଏ ଦେଖି ନି ପାରନ୍? ମୁଇଁ କବି ହେଇକରି ଖାଲି ଲେଖି ଦଉଛେଁ। ଏ ବୁଆ, ଦଦା, ଆ, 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 ବଡ଼ା ଦିନୁ ଭେଟ୍ ପଡଲୁ ତ। କାଁ କରବୁ ରେ ବୈକୁଣ୍ଠ, ଇ ମୁନୁଷ୍ ଜୀବନେ ଆର୍ କାଣା ସମିଆ ମିଲୁଛେ? ସତ୍ କଥା ଦଦା, ଇ ମୁନୁଷ୍ ଜୀବନେ ଆଉ କାଁ ସମିଆ? ଯେନ୍ତା ହେଲେ ବି ତୁଇ ଗୁଟେ କବି ଯେ ମୁହୁଁଟା ଶୁଖଲା ଶୁଖଲା ବେର୍ ଦୁସୁଛେ। କାଣା ହେଲା ଦଦା? କାଣା ହେଲା କେଁ? କି କିଏ କାଣା ଫେର୍ କହେଲା? କିଏ କାଣା କହେବା? ଇ ବୁଢ଼ା ମନୁଷ୍ ତ ହେନ୍ତା କଥା ମାନେ ଶୁନିକରି ତାର୍ ଦେହେରେ ଟାଙ୍ଗର୍ ହେଇଗଲାନ ପୁରା। କବିର୍ ଜୀବନକେ କିଏ କେଭେଁ ବୁଝିଛେ କି କିଏ କେଭେଁ ବୁଝବା? ନାଇଁ ଦଦା, ହେନ୍ତା ନାଇଁ କହ। ତୋର୍ ମେହନତର ଫଲ୍ ନିଶ୍ଚୟ ମିଲବା। ତୋର୍ କବିତାକେ ଲୋକ୍ ଦିନେ ନା ଦିନେ ନିଶ୍ଚୟ ଜାନବେ ଦଦା, ନିଶ୍ଚୟ ଜାନବେ। କବିତା କିଏ ଜାନୁନ୍ କି ନି ଜାନୁନ୍, ମୋର୍ କବିତା ମୁଇଁ ଯାହାର୍ ଲାଗି ଲିଖିଛେଁ, ସେ ଖାଲି ଜାନି ପାରଲେ ହେଲା। ଛାଡ଼୍, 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 କିଛି ନାଇଁ। ସତ୍ କଥାକେ ଯେତେ ଲୁକାଲେ ବି ତୁଇ କାଣା ଲୁକେଇ ପାରବୁ ଦଦା? ତୋର୍ ମନର୍ କଥା ମୁଇଁ ଜାନି ପାରୁଛେଁ। କିଛି ନି ହେଲେ ବି ତୁଇ ପରେ ମୋର୍ ଛୁଆ ଦିନର୍ ସାଙ୍ଗ୍। ଇ ଦୁନିଆନ ମୋର୍ କଥା କିଏ ବୁଝୁ କି ନି ବୁଝୁ, ତୁଇ ମୋର୍ କଥା ଠିକ୍ ବୁଝିଛୁ। ମୁଇଁ ତୋର୍ ଠାନେ କିଛି ନାଇଁ ଲୁକେ। ତୁଇ ତ ଜାନିଛୁ, କବିତା ଲିଖବାଟା ମୋର୍ ନିଶା ହେ। ମୁଇଁ କାଣା ଇ କବିତା ଲିଖାକେ ଛାଡ଼ିକରି ବଞ୍ଚି ପାରମି? ମୋର୍ ପୁଅ ଯେତେ ମନା କଲେ ଭିଲ, କାଣା ମୁଇଁ ଇଟା ମାନମି? କାଣା ହେଲା? ତୋର୍ ପୁଅ କବିତା ଲେଖବାର୍ ଲାଗି ତୋତେ ମନା କରୁଛେ? ହେଲେ କାଏଁ ଯେ? ମୁଇଁ ପରେ କାମ୍ କରିଛେଁ, ବସି ବସି ଖାଉଛେଁ ଖାଲି। କବାର୍ ଗୁତା ନାଇଁ କରବାର୍ ବୋଲୁଛେ। ତୁଇ ତ ଜାନିଛୁ, ମୋର୍ ପୁଅର୍ ସବୁ କଥା ମୋର୍ କବିତା ମାନକର୍ ପଦେ ପଦେ ଥିନ୍ ମୁଇଁ ଲେଖିକରି ରଖିଛେଁ। ମୁଇଁ କାଣା ଆଉ କବାର୍ କରିପାରମି? ମୋର୍ ପୁଅ ମୋର୍ ଲାଗି ସବୁ କିଛି ଆଏ। ଯେନ୍ ଦିନୁ ତାର୍ ମା ଚାଲିଗଲା, ଇ ମୋର୍ ଭାବର୍ ସମୁଦ୍ର ଥି ମୋର୍ ପୁଅ ଲହଡ଼ା ବାଗି ଅଛେ। ଆର୍ ତୁଇ ଜାନିଛୁ, ବଡ଼୍ ବଡ଼୍ ଲୋକ୍ ପରେ ମୋର୍ ଇ କବିତାକେ ନେଇକରି ବହି ବନାବେ। ଆର୍ ଇହାଦେ ମତେ ମୋର୍ ପୁଅ କହୁଛେ ଯେ କବାର୍ କରିଦେ। ମୁଇଁ କାଣା କବାର୍ କରିପାରମି? ମରିଗଲା ଗଛ୍ କେଭେ କାଣା ପାଲିଛେ ଦଦା? କି କହ ତ, କି ସରିଗଲା ସମିଆ କାଣା ଫିରି ଆଇଛେ? ତୁଇ ତ ବୁଢ଼ା ମୁନୁଷ୍ ଟେ, ମୁଠେ ଖାଇକିରି ଶୁଇଲେ ହେଲା। ଇଟା ବଡ଼୍ କଥା ଯେ ତୋର୍ ନାଁ କମେଇଛୁ। ଆମେ ଦୁଃଖୀ କଳାକାର ହଉଁ ରେ ବୈକୁଣ୍ଠ, ଆମେ ଦୁଃଖୀ କଳାକାର ହଉଁ। ଆମର୍ କିହେ ସାହାର୍ ନାଇଁନ। ଆମେ ଝାରର୍ ମଲି ହଉଁ, ଝାରେ ଫୁଟିକରି କୁହିଯିମା, ଆମର୍ ଗନ୍ଧ କିହେ ଶୁଙ୍ଘି ନାଇଁ ପାରନ୍। ହାୟ ଦେ ଦେଖ ତ, ସେ କୁଆଁଇରୁ ବବାକେ। ଦିନ୍ ଥିଲା ମୁହୁରି ଫୁକିକରି ତାର୍ କୁଟୁମ୍କେ ପୁଷୁଥିଲା। ଇହାଦେ ଭୁକେ ମରୁଛେ ଯେ। ମୋର୍ ବାଗିର୍ ଏନ୍ତା କେତେ କଳାକାର ଅଛନ୍, ମୋର୍ ବାଗିର୍ ଏନ୍ତା କେତେ ଦୁଃଖୀ ବାପ୍ ଅଛନ୍। ଇ ଦୁରୁଷ୍କେ ଦେଖିକରି କେନ୍ କବିର୍ ମନ୍ ସହିପାରବା ରେ? ଇ ଦୁରୁଷ୍ ଦେଖିଲେ କେନ୍ କବିର୍ ମନ୍ ସହିପାରବା? କେନ୍ କବିର୍ ମନ୍ ସହିପାରବା? ହେଲା ଦଦା, ଆରୁ ନି କହନ। ତୁଇ ଅନ୍ଧ ଦେଶକେ ଦର୍ପଣ ବିକି ଗଲେ କାଣା କିଏ ଘିନବା? ମାକରକେ ନଡ଼ିଆର ସ୍ୱାଦ କହେବୁ ଯେ କାଣା ମାକର ଜାନି ପାରବା? ଖାଲି ସେ ସପନ, ସେ ସପନ ଗୁଟେ ପୁରା ହେଇଗଲେ ରେ ବୈକୁଣ୍ଠ। କେଁ ସପନ? ଯେତେବେଲେ ହେଲା ଖାଲି ସପନ ସପନ ହଉଛୁ। ଛାଡ଼, ଅଲଗା ଦୁଃଖର ସୁଖର କଥା ଟିକେ କହ। ଦେଖୁଛୁ, ମୁଇଁ ଆସଲା ବେଲୁ ତୋର୍ କଥା ଭୁଲି ଯାଉଛୁ। ତୁଇ ବନେ ବନେ ଅଛୁ ତ? ମୁଇଁ? ହଁ, ହଁ, ବନେ ଅଛେଁ ଦାଦା। ଯେ ଶୁନ୍ ତ, ଆମର୍ ବାବୁ ଆଉଥିବା ନ। ତୁଇ ଯା ତ, ଫେର୍ କେଭେ ଭେଟ୍ ପଡ଼ମା ନ। ମୋର୍ ପୁଅ ଆସ୍ଲେ ଗାଲି ଦେବା। ଇନୁ ଜନା ପଡୁଛେ ରେ ବୈକୁଣ୍ଠ, ତୁଇ କେତେ ସୁଖେ ଅଛୁ, ଇନୁ ଜନା ପଡୁଛେ। ଆଉ ନାଇଁ କହନ ଦାଦା, ତୁଇ ବି ଯେନ୍ତା ଆର୍ ମୁଇଁ ବି ହେନ୍ତା। କାଏଁ କର୍ମା? ଯାଉଛେଁ ରେ, ମୁଇଁ ଯାଉଛେଁ। ହଁ, ମୁଇଁ ଯାଉଛେଁ। ଚଲୋ। ଏ ଦଦା। ହଁ, କାଁ ଦଦା? କାଁ ବୋଇଲୁ କହ। କବି ବୁଢ଼ା ପୁରା ଦେଖ ତ ପାଗଲ ହେଇଗଲାନ ଯେ। କେନ୍ତା କରିବୁ? ସେ ପୁରା ଯେନ୍ତେ ପଲଉଛେ ବୋ। କେଥର ନାଇଁ ପଲଉଛେ କହ। କବି ଲେଖି ଲେଖି ସବୁ ଯେନ୍ତେ ପଲଉଛେ। କବି ଲେଖୁଛେ, ଯେନ୍ତେ ପଲଉଛେ। ହଏ, କବିତା ଲେଖି ଲେଖି ଯେନ୍ତେ ପଲେଇ ଯାଉଛେ। ବଏଲେ ଆମର ମତନ ମଦ ପିଇଲେ କେନ୍ତା କରବା ଭାବ। ଭାବ। ମଦ ପିଅ ରେ, ପୁରା ଖ, ଏସ୍ କର। ବଏଲର କେଜି ପରେ 50 ଟଙ୍କା ରେ। ହଏ ପରେ, କବିତା ଲେଖିକରି କିଏ ସରଗକେ ଗଲାନ ବୋ? ମାଂସ ଖାଇଲେ ଏନ୍ତା ପେଟ୍ ବଢ଼ବା। ରହ, ରହ, ତାର ପୋଜ, ରହ। ହେବ, ହେବ। ତୋର ବୁଆ ପରେ ପାଗଲ ହେଇଯାଉଛେ। ଏ, କାଁ ପଲଉଛୁ? କାଁ ହେଲା? ତୋର ବୁଆ ପରେ ପଲଉଛୁ ଯେତେ। ଆସୁ, ଆସୁ ଆଜ୍ ବୁଢ଼ା। ଖାଲି ବୁଲୁଛେ ନ କାଇଁ କାଇଁ ଯାଇକରି। ହଦି ଗଲାନ ରେ ବା। ଏଲୁ, ଆ, ଆ, ଯା ବୁଲୁଥା ହାଡ଼େ। ମୁଇଁ ଇନ କବାର କରି କରି ଅଥା ହେଇଗଲିନ, ତୁଇ ହାଡ଼େ ବୁଲୁଥା। ଆଜ୍ ଭାତ୍ ତୁନ୍ ରନ୍ଧା ନି ହେଇ। ତୋର୍ ବହ ଗାଁ ଯାଇଛେ। ଦେଖ କେନ୍ତା କରବୁ ଯେ କର୍। ଯେତେବେଲେ ଦେଖଲେ ତ ହେ ପରା ପରା ଯାଇକରି କବିତା କହେଲୁ ଖାଲି। ଇରେ କାଣା କହୁଛୁ ରେ ପୁତା? ତୁଇ କହୁଛୁ, କହୁଛୁ, ଫେର୍ ମୋର୍ କବିତାକେ ତୁଇ ନିନ୍ଦା କରୁଛୁ? କରମି ନି ତୋର୍ କବିତାକେ ନିନ୍ଦା? ନ ନହେଲାର୍ କବିତା ଓ ମେତା ଲାଗୁଥିବା ତ। ଘରୁ ବାହାରଲେ କି ମୋର୍ ମୁହୁଁ ଟେକି କରି ମୁଇଁ ଚାଲି ନି ପାରବା। ତୋର୍ ଲାଗି ମୋର୍ କେତେ ଇଜ୍ଜତ ଯାଉଛି। ମୋର୍ ଲାଗି? ମୋର୍ ଲାଗି ତୋର୍ କାଏଁ ଇଜ୍ଜତ ଗଲା ରେ ବାବୁ? କିଏ କାଣା କହେଲା ଯେ ଇତାର୍ ସେତାର୍ କଥାକେ ତୁଇ ଧରୁଛୁ ଯେ? ମୁଡ୍ ତୁଇ ପାଗଲ ନି କର ତ। ଏ ମୁଢ଼ି ନେ, ଖା। ଆଉ କାଁ କରବୁ ଯେ ତୁଇ? ଦେଖ ବୁଆ, ମୁଇଁ ତତେ ସୁଧ୍ ଭାବେ କହୁଛେଁ। ଇ ତୋର୍ କବିତା ଲେଖା ଲୁଖି ନି ବନ୍ଦ କର, ନାହେଲେ ତୁଇ ମୋର୍ ଘରୁ ଇହାଦେନୁ ପଲା। ଯିମି, ଯିମି ରେ ବାବୁ, ଯିମି। ଖାଲି ମୋର୍ ସପନ୍ ଟିକେ ପୁରା ହେଇଯାଉ, ମୁଇଁ ଯିମି। ସପନ୍? ନଗ୍ନ ହେଲାର୍ ସପନ୍ଟେ ଦେଖିଛୁ ତ ତୁଇ? ଓହୋ, କବି ଆଉ କିନି, ସପନ୍ଟେ ତ ଥିବାନି। ତୋର୍ ସପନ୍ ବପନ୍ ଛାଡ଼୍। ନାଇଁ, ନାଇଁ, ମୋର୍ ସପନ୍ ଯେଭେ ହଉ ସଫଲ୍ ହେବା। ହେ ସପନ୍ ତ ତୋର୍ ଲାଗି ହେ ରେ ବେଟା। ଦାଦା, ଦାଦା, କବିତା ଟିକେ। କବିତା? କବିତା ଶୁନବୁ, ଘରକେ ଯା, ଘରକେ ଯା। ମୁଢ଼ିରେ ପେଟ୍ ପୁରବା ରେ ବାବୁ, ବାସି ବୁସା ମୁଠେ ଅଛେ ବେଲେ ଆନ୍ ଦେ ତ ଖାଇମି, ଭୁକ୍ କରୁଛେ। ତୋର୍ କବାର୍ ଧନ୍ଦା କିଛି ନି, ଫେର୍ ବାସି ଖାଇବୁ। କେ କବାର୍ କରତୁ ବେଲେ ଖାଇବାର୍ କେ ଦେବାର୍ କେ ମନ୍ ଲାଗତା ବୋ। ଖାଲି କବିତା ଲେଖୁଥିବୁ ଯେ ତତେ କିଏ ଖାଇବାର୍ କେ ଦେମି ବଲବା ବୋ? ର ଦେଖୁଛେଁ, ଅଛେ ବେଲେ ଖାଇବୁ, ନାଇଁ ହେଲେ ଭୁକେ ମରିଯିବୁ। ଏ ଦେ ଧର୍, ଏତ୍କି ଥରେ ଅଛେ, ଖା, ମର୍ ଏଇଥି। ବେଟାରେ ମୋର୍ ସୁନା ବେଟାରେ, ତୁଇ ହସୁଥିବୁ। ଦୁଃଖ୍ ଆସିଗଲେ ସୁଖର୍ ଉଢ଼ନା ଢାପି ଦେବୁ। ଦୁଃଖ୍ ଆସିଗଲେ ସୁଖର୍ ଉଢ଼ନା ଢାପି ଦେବୁ। ବେଟାରେ ମୋର୍ ସୁନା ବେଟା, ତୁଇ ହସୁଥିବୁ। ଝଡ଼୍ ଝଞ୍ଜା ସିନ୍ ବୁଆକେ ପଛେ ତୁଇ ମାରିଦେବୁ। ବେଟାରେ ମୋର୍ ସୁନା ବେଟା, ତୁଇ ହସୁଥିବୁ। ଜୀବନର୍ ବାଟେ ଲାଖେ କଣ୍ଟା ସିନେ ପଡ଼ିଥିସି। ଜୀବନର୍ ବାଟେ ଲାଖେ କଣ୍ଟା ସିନେ ପଡ଼ିଥିସି। ସେ ଜୀବନେ ବୁଆକେ କଣ୍ଟା ଥିନ୍ ଠେଲି ଦେବୁ। ବେଟାରେ ମୋର୍ ସୁନା ବେଟା, ତୁଇ ହସୁଥିବୁ, ତୁଇ ହସୁଥିବୁ। ଘରେ କିଏ ଅଛନ୍ତି କି? ହଁ, ଆଜ୍ଞା, ଆଜ୍ଞା। ଆପଣଙ୍କ ବାପା। ବେଟା, କେଭେ ଭାବିଛୁ ଆଖି ଆଖଲର୍ ମୂଲ୍, ଇ କବି ବାପର୍ କଲମର୍ ମୂଲ୍? ମୁଇଁ ଜାନିଛେଁ, ତୁଇ ନାଇଁ ଜାନି। ଜାନିଥିତୁ ବେଲେ ଇ ବୁଢ଼ା ବାପ୍‌କେ, ଇ କବି ବୁଢ଼ାକେ କେଭେ ପର୍ ନାଇଁ କରିଥିତୁ ରେ ବେଟା। ଦୁନିଆ ସିନେ ମତେ ପର୍ କରିଦେଲା। ଭାବିଥିଲି ତୁଇ ମତେ ନିଜର୍ କରବୁ। ହେଲେ ଛାଡ଼୍, ତୁଇ ମନେ କରିଥିବୁ ରେ ବେଟା, କେଭେ ରିସ୍ମି ନି ହେବୁ। ତୋର୍ ସୁଖର୍ ଲାଗି ମୁଇଁ ସବୁବେଲେ ମହାପୁରୁକେ ଡାକୁଛେଁ। ତୁଇ ସିନେ ମତେ ରିସ୍ମି ହେସୁ, ମୋର୍ ସବୁ ସପନ୍‌କେ ମଜାକ୍ ଭାବସୁ, ହେଲେ ମୋର୍ ସବୁ ସପନ୍ ତୋର୍ ଲାଗି ଆଏ ରେ ବେଟା। ତୁଇ ସବୁବେଲେ ପଚରାସୁ, ସବୁବେଲେ ରିସ୍ମି ହେସୁ। ମୋର୍ ସପନ୍ କାଣା ଥିଲା ଜାନିଛୁ? ମୁଇଁ ତୋର୍ ନାଁ ଥିନ୍ କାବ୍ୟ ଗୁଟେ ଲିଖିସି। ଆଏତ୍ ସପନ୍ ସତ୍ ହେଇଛେ ରେ ବାବୁ। ଇ ଦିହିକେ ଛାତିକେ ପଥର୍ କରି ଏତ୍‌କି ଦିନ୍ ସହିଥିଲି। ମୁଇଁ ଏତ୍‌କେ ଯାଉଛେଁ ରେ ବାବୁ, ମତେ ସୋର୍ ରଖିଥିବୁ, ବନେ ହେଇକରି ଥିବୁ। ମୁଇଁ ବହୁତ୍ ଦୁରିଆ ଚାଲି ଯାଉଛେଁ, ଆର୍ ନାଇଁ ଖୋଜ୍‌ବୁ ନ ରେ ବେଟା, ମୁଇଁ ଯାଉଛେଁ, ମୁଇଁ ଯାଉଛେଁ। ବା, ତୁଇ ମତେ ଛାଡ଼ି କରି ନାଇଁ ଯା ବା। ମତେ ମାଫ୍ କରିଦେ ବା। ମୁଇଁ ତୋକେ ବୁଝି ନି ପାରଲି ବା।